ଝୁରି ମାରି ଯିମା। ନାଇଁ ରେ ବୁଆ, ମୋର୍ ମା କେ ତ ଜାନିଛ, ଆଦ୍ ବାଉରି ଏ, ଠିଆ ଠିଆ ଚିରି ଦେବା। କାଠଫାଲିଆ ହେବାର୍ ଯିବୁ, ତୋର୍ ମା ଚିରି ଦେବା ତୋତେ। ବଡ଼ ହେଲୁ ନ ପରେ ବୋ, ଆର୍ 2 ଦିନ ଗଲେ ଛୁଆର୍ ବୁଆ ହେବୁ। ଛୁଆର୍ ବୁଆ? କାଣା କାଣା କହେସୁ ରେ? ତୋର୍ ନଡ଼ବୁଲ ଢିଲା ଢୁଲି ହେଇଗଲା କି ବାଟେ ହଜେଇ ହୁଜା ଦେଲୁ ନ? ନାଇଁ ହଜିବେ। ବାପରେ, ୟୁଟ୍ୟୁବ ରେ ତ ଘଏତାଗିରି ଦେଖେଇ ହଉଛୁ। ଏ କଥା କହୁଛୁ। ନାଇଁ ପାରିବେ ବୋ ପାଣିନି ସାରଙ୍କୁ, ମେଛାଟେ ଲଗେଇ କରି ଛୁଆନୁ ବୁଆ କରିଦେଲେ, ଜାନିଛୁ ତ? ତୋର୍ ଭାଗ୍ୟ ଭଲ୍ ଯେ ତୁଇ ଛୁଆରୁ ବୁଆ ହେଇଛୁ ବୋ। ହେ ବିନ୍ଦୁ ତ ପୁରା ବୁଆନୁ ଛୁଆ ହେଇଯାଇଛନ୍, ହେ ଜୁଆନୁ ସତୀ। ଆର୍ ତ ଆର୍, ହେ ଯୁଗେ ଯୋଜୋ, ମରଦ୍ ନୁ ମାଏଝି ହେଇଯାଇଛେ, ପତଞ୍ଜଲି ଥି। ଏ, ମହାନ ଆତ୍ମା ଆନବ ପାଣିନି ସାର୍, ତୋର୍ ପାଲି ବି ଆଉଛେ। ତୋର୍ କାଣା କରବେ ଯେ ମୁଇଁ ଭାବୁଛେଁ। ଏ ମା କାକରେ ଶଗଡ଼, ଗଡ଼ ଗଡ଼ ମଟର, ଚୁକୁ ଚୁକୁ ଚାଲେ ରେଲ ଗାଡ଼ି ଗୋ, ଆମେ ଟିଟଲାଗଡ଼ର ମଧୁମାଲତୀ। କାଁ ବୋଇଲୁ? ଏ ମଧୁ! ଏ ବୁଆ, ଦୌଡ଼ି ଆସ ରେ ବୁଆ, ସବୁ ପୁଡ଼ିଗଲା, ଆଉ କାଣା ରହେଲା? ମୋର୍ ଘରକେ ଜନ୍ତୁ ପଶି ଆସିଲେ ନ, ସବୁ ଇହାଦେ ଉଲ୍ଟି ପୁଲ୍ଟି କରି ଖାଏବା, ମୋର୍ ସଂସାର ଭାସିଗଲା। କାଣା ହେଲା ରେ ଟାଉନିଆ? ଇ ଫଟା ମାଇକ୍ ଲେଖା ଫଟ କରେଇ ହେଉଛୁ ଯେ, ଦେଖ ତୋର୍ ୟୁନିଟ୍ ଉଡ଼ି ଯିବା। ମୋର୍ କାହିଁ ୟୁନିଟ୍ ଉଡ଼ତା ରେ? ତୁଇ ତ ଯେନ୍ତା ଫିଟ୍ ଅଛୁ ଆଉ ଯେ ବଡ଼ା ତ ମରଦ ଦେଖେଇ ହଉଛୁ। ଯା ତ ଦେଖବୁ ଆମର୍ ଘରେ କେନ୍ ଜନ୍ତୁ ପଶିଛେ, ଯା। ଏ ମା ଗୋ! ଏ ରୋ, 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 ରୋ। ତୋର୍ ମା କାଣା କମ୍ ଜନ୍ତୁଟେ ଆଏ କେଁ? ଚାଁକି ଚାବରି ପୁଡ଼ା ଡିବରି। ତୋର୍ ବାଗିର୍ ପୁରା ଦହକ। ତୋର୍ ମା କାଣା କମ୍ ଆଏ ବାଲ୍ ବୋ? ଏଟମ୍ ବମ୍ ରସଗୁଲ୍ଲା। ସବୁବେଲେ ଖୁଲମ୍ ଖୁଲା ଢିଲା ମିଲା ବୋ। ଚୁପ୍ ବେ, ତୁଇ ମୋର୍ ସୀତା ଲେଖେନ୍ ମା କେ ଏନ୍ତା କହେବୁ? ତୋର୍ ଗାଲ ମୁହଁ ଫଟାଇ ଦେମି ପୁରା। ମୋର୍ ମା କାଣା ଅସତୀ ବାଲ୍ ଯେ ତୁଇ ସବୁବେଲେ କହୁଥିବୁ? ତୁଇ କାଣା ମୋର୍ ମୁହଁ ଗାଲ ଫଟାବୁ ବେ? ମୁଇଁ ତୋର୍ ପୁରା ନକ୍ସା ବଦଲେଇ ଦେମି। ଏ ଟିଙ୍ଗାଲୁ, ମୁହଁ ସମ୍ଭଲେ କରି କଥା କହ, ନାଇଲେ ତୋର୍ ବାର ବଜାଇ ଦେମି। ଆବେ ବେଡ଼ା, ହେଟା ତ ଦିନକ ଅଟୋମେଟିକ ବାଜସି, ଦିନକ ଦୁଇଥର ଘଣ୍ଟା ତି, ତୁଇ ଫେରି ମୋର୍ କାଣା ବଜାବୁ ବେ? ଚୁପ୍! ପୁରା ଚୁପ୍! ବହୁତ କଥା କହୁଛୁ, ସେଲୋଟେପ ଆନି କରି ତୋର୍ ମୁହଁ ବନ୍ଦ କରିଦେମି। ତୋର୍ ପାଟିକେ ତ ଆଘ ବନ୍ଦ କରିଦେମି ବେ। ସବୁବେଲେ ବକ୍ ବକ୍ କରୁଛୁ, ମୋର୍ ତୁଇ ତ ଜହ କଥା କହୁଛୁ ତୁଇ। ବାଲି ସିମେଣ୍ଟ ଆନି କରି ତୋର୍ ମୁହଁ ପୁରା ପ୍ଲସ୍ତର କରିଦେମି, ବୁଝଲୁ? ବେଶୀ ଗୁଟେ ବକ୍ ବକ୍ କରୁଛି। ଚୁପ୍! ଇଡିୟଟ! ନନସେନ୍ସ! ମତେ ଇଂଲିଶ ଥି ଗାଲି ଦଉଛୁ ବେ, ମୋର୍ କଟିଆ ଗଜା ବୈଶ୍ୟା। ଆଲକାତ୍ରା, ଏ, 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 ଏ। ଏ, ମାରିଦେମି ପୁରା। ଏ, ମାରିଦେମି ପୁରା। ମାରିଦେମି ଏତକେ ପୁରା, ଜାନିଛୁ କି ନି? ମା ଗୋ! ଏ ମା! କାଁ ହେଲା ଯେ ଏନ୍ତା ଲଡ଼ା କିଲ୍ଲା କରୁଛୁ ରେ? ଅଲଗା ଘରୁ ବାହାରୁଛୁ? ଛାଡ଼! ଆଉ ଯେତେକେ ପୁରା ମାରିଦେମି। କାଁ ହଉଛୁ? ଛାଡ଼ି ଦେ ମା! ଛାଡ଼ି ଦେ, ପୁରା ରସି ଢିଲି ଦେ, ହେତକେ ପୁରା ବଏଲର କୁକୁରା ମୁଲ୍ଲା ଲେଖେନ୍ ମୁଡ଼ି ଦେମି। ଏ, ସମ୍ଭାଲ ତୋର କଲିଆ ଭାଲୁକେ, କେନ୍ ଡୁଇଲ ଭିତରୁ ପଲେଇ ଆଇଲା ଲେଖେନ୍ ଲାଗୁଛେ। କାଣା ଖାଇ କରି ତାକେ ଜନମ କରିଥିଲୁ ଯେ ବୁଆ, କେ ଜାନେ। ରୁଡ଼ର କଲିଆ ପିଛୁ ବି ତଲ୍ ପଡ଼ିଯିବା। ନାଇଁ, ତୋର ଲେଖେ ଆମେ ଏନ୍ତା ବିଦେଶୀ ଫଲ୍ ଖାଇକରି ଏନ୍ତା ପନରା ଛୁଆ ଜନମ ନାଇଁ କରୁଁ, ଆମେ ଦହ ଦହ ଦେଶୀ। ବାସି ପଖାଲ ସାଙ୍ଗେ ପାତଲ ଘଟା ଆଉ ଚୁଟକୁ ଚୁଟା। କାଣା କହେଲୁ ରେ? ଆମୁଲ ଟଟର ତେତେଲ ଖଟା, ମା ଏପର ଗଲିଏନ୍, ଦିହିଟା ତ ଗନ୍ଧି ଯାଉଥିସି। ମାସକ ଥରେ ଗାଧୁଥିବୁ ଆଉ ଝାଡ଼ା ଯାଉଥିବୁ କି ନି ଯିବେ କେ ଜାନେ। ତୋର ଲେଖେ ନୁହେଁ, ଘରେ ହଗମି ଆଉ ଦୁଇ ମଗ ପେନ୍ ଥି ଉଲତି ହେମି ଆଉ ଫିସ୍ ଫିସ୍ ମାରି କରି ବାସମି। ମା ଗୋ, ଫିସ୍ ଫିସ୍ ନୁହେଁ ଗୋ, ଡିଓ କହ। और क्या चल रहा है? इंडिया में तो फोक चल रहा है। ତୋର ବୁଆ ଚଲ୍ ରହା ହେ। କେନ୍ ଘଡ଼ିରେ ତୋର ବୁଆ ତୋତେ ଉତ୍ପାତ ହେଇକରି ଜନମ କରିଥିଲା ଯେ କେ ଜାନେ। ଯେତେବେଲେ ଘରକେ ଆଇଲେ ଗୁଟେ ଅଲଝଟଟେ ଧରି କରି ଆଇଥିସୁ। ମା, ତୁଇ ମତେ ଜନମ ନାଇଁ କରି, ବାପା ମତେ ଜନମ କରିଛନ୍। ଇ ବୁଆ, ଇଟା ତ ଗିନିଜ ବୁକ୍ ନେ ୱାର୍ଲଡ ରେକର୍ଡ ହେବାର କଥା। ବୁଆ ଜନମ କଲା ଛୁଆ କେ। ଏଥିର୍ ଲାଗି ତତେ ଏଗଡ଼ଙ୍ଗ ବାଚ୍ଚା ଗିରଧାରୀ କହେସନ୍ ବୋ। ଜନମ ହେଇଛୁ କେନ, ରହୁଛୁ କେନ, ଆର୍ ମରବୁ କେନ? ବାବୁ। ମରବାର୍ କଥା ନାଇଁ କହ ରେ, ପୁଡ଼ା ମୁହାଁ, ନରକ୍ କେ ଯାସନ୍ କହେସନ୍। କେତେ ଖାର୍ ମାଖିଛୁ ରେ? ଇ ରଙ୍ଗିଲା ଲେଖେ ହେମି କହୁଛୁ କେଁ? ଶୁନ୍ ତ, କାଉ ଯେତେ ଟଣ୍ଟି ଫଟେଇ କରି ଗାଲେ ବି ନି କେଁ, କୁଇଲି ନି ହେଇଯାଏ। ଆଉ ଘୁଷୁରି ଯେ ନାଲି ଚରବାରଟା ଛାଡ଼ିଦେଲେ, ଗାଏ ନି ହେଇଯାଏ। ମା, ପୁରା ଠିକ୍ କହେଲ, 100% ସତ୍ କହେଲ। ତୁଇ ଚୁପ୍ ରହ ରେ, ବିନ୍ ବ୍ୟାଟେରୀର ମୋବାଇଲ, ସବୁବେଲେ କାଣା ବେ ବକର ବକର ହଉଥିସୁ? କେତେବେଲେ ହେଲେ ଚୁପ୍ ରହେ ତୁ? କାଣା ରେ? ମା ଯେନ୍ତା କେ ପୁଅ ହେନ୍ତା, ରଗଡ଼ନ ଘେସନନ ଥେଥା ଥେଥା। କାଣା ଥେତା ଥେତା ରେ? ତୋର ପୁଅ ଥେତା, ମୋର୍ ପୁଅ ଜଗତ ଜିତା। କାଁ ବଲୁ ରେ ସୁଖା ବଡ୍ଡା, ଖଜୁରୀ ଗଛର ଖଡ଼କି ଡାଙ୍ଗ। ମାରି ଦଉଛେ ଫେକେ ଭାଙ୍ଗ ଆର୍ କଥା କହୁଛେ ଲାଙ୍ଗ ଲାଙ୍ଗ। ଛି, ଛି ରେ ମା। ଇ ମାଇଝି ମାନେ ବି ଭାଙ୍ଗ ଖାଏସନ୍? ଏ ଆଣ୍ଟି, ମୋର୍ ସୁନ୍ଦରୀ ଚାଟି, କଥାଥି ଅଛେ ପରେ, ଚାହା ପିଇବ ଫୁକି ଫୁକି, ଭାଙ୍ଗ ଖାଇବ କଲେ, ଯେତେ ବି ବାହାରୁ ଆଇଲେ କାଁ ହେବା, ଆମର୍ ସବୁ ସମ୍ବଲପୁରିଆକର୍ ତଲେ। ଏ, ତୁଇ ସବୁବେଲେ ତଲେ ଥା, ମୁଇଁ ସବୁବେଲେ ଉପରେ। କାଣା ଉପର ତଲ ଦେଖେଇ ହଉଛୁ ରେ? ତୋର୍ ବୁଆ ମାଷ୍ଟର ଗୁଟେ ହେଇଛେ ବୋଲି ବଡ଼ା କଥା କହୁଛୁ। ସରକାରୀ ନୌକରି, ନା ମିଲନ୍ ଛୋକରି। ମା, ଅଙ୍କଲ କେ କାଣା କହୁଛୁ? ଅଙ୍କଲ କେ ଅଲରେଡି ବ୍ୟୁଟିଫୁଲ ଛୋକରି ମିଲି ଗଲେନ। ଦୁହି ମା ପୁଅର୍ ଏବେ ଫୁଟାନି ବହୁତ ବଢ଼ି ଗଲାନ ମୁଇଁ ଦେଖୁଛେଁ। ବଜାମି ଚଟକନ ଯେ ପୁରା ନିକା ଛାଲ ଉଧୁଡ଼ି ଯିବା, ରକତ ବୋହି ଯିବା। କାହାକେ କହିଲୁ ରେ? କାହାକେ କହିଲୁ? ଇ ବୁଆ, ହେବାର କଥା କାଣା, ହଉଛେ କାଣା ବଏଲେ ଇତାର ପରେ କାଣା?